ହ୍ୟାଲୋ ଗାଇଜ୍, ମୁଇଁ ବସନ୍ତ, ଆପଣମାନକେ ଇଜି ଷ୍ଟଡିକେ ସ୍ୱାଗତ କରୁଛେଁ ଆଉ ପ୍ରେଜେଣ୍ଟ କରୁଛେଁ SCF trick. ଆଜିର୍ କ୍ଲାସ୍ ବହୁତ ସ୍ପେଶାଲ ହେବା, ତାର୍ ସାଙ୍ଗେ ସାଙ୍ଗେ କିଛି ନୂଆ ବି ଶିଖ୍ମା। ତ ଚାଲ କ୍ଲାସ୍ ଷ୍ଟାର୍ଟ କର୍ମା। ତ ଦେଖିପାରୁଥିବ, ଇ ଟାଇପ୍ର କ୍ୱେଶ୍ଚିନ୍ ଜଷ୍ଟ 2 ସେକେଣ୍ଡରେ ବାହାର କର୍ମା। ଜଷ୍ଟ 2 ସେକେଣ୍ଡରେ HCFର କେତେ ବି ବଡ଼ କ୍ୱେଶ୍ଚିନ୍ ଦଉ, ଆମେ ଜଷ୍ଟ 2 ସେକେଣ୍ଡରେ ବାହାର କର୍ମା। ତାର୍ ସାଙ୍ଗେ ସାଙ୍ଗେ ଦୁଇଟା ମେଥଡ଼ରେ ବାହାର କର୍ମା। ଗୋଟେ ତ ହଉଛେ ଟୁ ଇନ୍ ୱାନ୍, ତାର୍ ସାଙ୍ଗେ ସାଙ୍ଗେ ଆଉ ଗୋଟେ ହଉଛେ ଅଲ୍ ଇନ୍ ୱାନ୍। ବଟ୍ ଯେତେବେଲେ ବି ଆମେ ଟ୍ରିକ୍ ୟୁଜ୍ କରସୁଁ, ତ ଟ୍ରିକ୍ର କିଛି ନିୟମ ଥିସି, ଆଉ ସେ ନିୟମକେ ମାନିକରି ହିଁ ସେ ଟ୍ରିକ୍କେ ପାଳନ କରାଯାଇସି। ତ ଚାଲ କ୍ଲାସ୍ ଷ୍ଟାର୍ଟ କର୍ମା। ଆଉ ପହଲା କ୍ୱେଶ୍ଚିନ୍ ଦେଖିପାରୁଥିବ କି 2, 8, 10, 32ର HCF କାଣା ହେବା? 2, 8, 10, 32ର HCF କାଣା ହେବା? ଅପସନ୍ A ଦେଇଛେ 2, B ଦେଇଛେ 6, ଆଉ C ଦେଇଛେ 8, ଆଉ D ଦେଇଛେ 4 ଦେଇଛେ। 2 ସେକେଣ୍ଡରେ ବାହାର କର୍ମା। ପହଲା ଟୁ ଇନ୍ ୱାନ୍ର ମେଥଡ଼ ୟୁଜ୍ କର୍ମା। ତ ଟୁ ଇନ୍ ୱାନ୍ର ମେଥଡ଼ ହଉଛେ ଏଇଟା କି ଟୁ ଇନ୍ ୱାନ୍ର ନିୟମ ବି ଏଇଟା କି କିଛି ବି ଦୁଇଟା ସଂଖ୍ୟା, ପାଖର ଦୁଇଟା ସଂଖ୍ୟାର ଅନ୍ତର ନେମା। ନିୟମ କହୁଛେ, ଟୁ ଇନ୍ ୱାନ୍ର ନିୟମ କହୁଛେ କି ଦୁଇଟା ସଂଖ୍ୟାର ଅନ୍ତର ନେମା। ଅନ୍ତର ନେମା ତ କେତେ ଆସୁଛେ ନା 6 ଆସୁଛେ। ଆଉ 6 ସବୁ ଜାଗାରେ କଟବା କି? 6 ସବୁ ଜାଗାରେ କମନ୍ ଯିବା କି? ନାଇଁ ଯାଏ। 6 ସବୁ ଜାଗାରେ କମନ୍ ଯିବା କି? ନାଇଁ ଯାଏ। ତ 6ର ତଲର ସଂଖ୍ୟା କାଣା ହେବା? 6ର ତଲର ସଂଖ୍ୟା କାଣା ହେବା ନା 3 ହେବା। 6ର ତଲର ସଂଖ୍ୟା କାଣା ହେବା? 5 ନାଇଁ ଭାଇ, ମୁଇଁ ଫ୍ୟାକ୍ଟର ହିସାବରେ କହୁଛେଁ ନା, 3 ତ ହେବା। ଆଉ 3 ସବୁ ଜାଗାରେ କଟବା କି? 3 କଟବା କି? ନାଇଁ କଟେ। ଆଉ କିଏ କଟବା? ଆଉ 6ର ଫ୍ୟାକ୍ଟର 2 ବି ତ ହେବା, 2 ବି ତ କଟବା, 2 ବି ତ 6ରେ କଟବା। ତ 2 ସବୁରେ କଟବା କି? ହଁ, 2ରେ କଟବା। ତ ଆମର ଆନ୍ସର ହେଇଯିବା 2। କେତେ ସେକେଣ୍ଡ ଲାଗଲା? ଜଷ୍ଟ ମୁଇଁ ତମକେ ବୁଝାବାର୍ ଲାଗି ଏତ୍କି ଟାଇମ୍ ନେଲି। ଜଷ୍ଟ ମୁଇଁ ତମକେ ବୁଝାବାର୍ ଲାଗି ଏତ୍କି ଟାଇମ୍ ନେଲି। ଏବେ ଏଇଟା ତ ଗଲା, ଟୁ ଇନ୍ ୱାନ୍ର ମେଥଡ଼ ଗଲା। ଏବେ all in one. All in one କେନ୍ତା? ଅଲ୍ ଇନ୍ ୱାନ୍ର ଇଟା ଥିସି କି ଆମେ କାଣା କର୍ମା ନା ଛୋଟ୍ ସଂଖ୍ୟାକେ ଦେଖମା, ନା ଛୋଟ୍ ସଂଖ୍ୟାକେ ଫୋକସ୍ କର୍ମା। କେନ୍ ସଂଖ୍ୟାକେ ଫୋକସ୍ କର୍ମା ନା ଛୋଟ୍ ସଂଖ୍ୟାକେ। ଇ ଭିତରୁ, ଇ ସଂଖ୍ୟାମାନଙ୍କର ଭିତରୁ ଛୋଟ୍ ସଂଖ୍ୟା କେନ୍ଟା ନା 2 ଛୋଟ୍ ସଂଖ୍ୟା। ତ 2 ଛୋଟ୍ ସଂଖ୍ୟା ତ ଦେଖମା, ଯଦି 2ରେ ଯଦି ସବୁ କଟୁଛେ ତ 2 ହିଁ ହେଇଯିବା ଆନ୍ସର। କେତେବେଲେ ଲାଗଲା? ଜଷ୍ଟ 2 ସେକେଣ୍ଡ, ରାଇଟ୍? ଏବେ ଯିମା 2 ନମ୍ବର କ୍ୱେଶ୍ଚିନ୍। ପହେଲା କର୍ମା ଟୁ ଇନ୍ ୱାନ୍ର ମେଥଡ଼, ତାପରେ କର୍ମା ଅଲ୍ ଇନ୍ ୱାନ୍ର ମେଥଡ଼। ତ 9 ଆଉ 3 ଭିତରେ ଫରକ କେତେ? ଅନ୍ତର କେତେ? ଅନ୍ତର ଆସୁଛେ 6, ରାଇଟ୍? ଅନ୍ତର ଆସୁଛେ 6। ତ 6 ସବୁରେ କଟବା କି? 6 ସବୁରେ କଟବା କି? ମତେ ତ ନାଇଁ ଲାଗବା କଟବା ଭଳିଆ। କାଏଁ କି 6ରେ ତ 9 ନାଇଁ ନା। ତ ମୁଇଁ 6ର ତଲର ଫ୍ୟାକ୍ଟର କାଣା ହେବା ନା 3 ହେବା, 2 ବି ହେବା। ବଟ୍ ଯେତେବେଲେ ଆମେ HCF କରୁଛେ ତ ହାଇଏଷ୍ଟ କମନ୍ ଫ୍ୟାକ୍ଟର, ନା କି ଲୋଏଷ୍ଟ କମନ୍ ଫ୍ୟାକ୍ଟର ନେଇସେ। ତ ହାଇଏଷ୍ଟ କମନ୍ ଫ୍ୟାକ୍ଟର, ତ ହାଇଏଷ୍ଟ ସଂଖ୍ୟାକେ ହିଁ ଦେଖମା। 3 ଆଉ 6, 3 ଆଉ 2 ଭିତରେ ବଡ଼ କିଏ ନା 3। ତ 3 ହଉଛେ ଆମର ହାଇଏଷ୍ଟ, ଆଉ 2 ବି, ତ 2 ହଉଛେ ହାଇଏଷ୍ଟରୁ ଆଉ ତଲରଟା ନା। ତ ଦେଖୁଛୁ 3 ସବୁରେ କଟୁଛେ, ତ ଆମର ଆନ୍ସର ହେଇଯିବା 3। ଅପସନ୍ C ହେଇଯିବା ରାଇଟ୍ ଆନ୍ସର। ଇଟା ଥିଲା ନା ଟୁ ଇନ୍ ୱାନ୍ର ମେଥଡ଼। ଏବେ କର୍ମା ଅଲ୍ ଇନ୍ ୱାନ୍ର ମେଥଡ଼ ଇ ଜାଗାରେ ୟୁଜ୍। ତ ଅଲ୍ ଇନ୍ ୱାନ୍ର ମେଥଡ଼ କାଣା ଭାଇ? ଦେଖଲା ମାତ୍ରକେ ଆନ୍ସର। ଅଲ୍ ଇନ୍ ୱାନ୍ର ମେଥଡ଼ କାଣା କର୍ମା ନା 3 ହଉଛେ ସବୁଠାରୁ ସାନ ସଂଖ୍ୟାକେ ଫୋକସ୍ କର୍ମା। ସବୁଠାରୁ ସାନ ସଂଖ୍ୟା 3, ତ 3, 9, 27, 81, ସବୁଠାରୁ ସାନ ସଂଖ୍ୟା 3 ତ। ଆଉ 3ର ବି ଫ୍ୟାକ୍ଟର ଆଉ ବନବା କି? ଆସୁଛେ ତ 1 ବି ଯିବା। ବଟ୍ 3ର ତ ସବୁ କଟୁଛେ, ଯଦି 3ରେ ସବୁ କଟୁଛେ ତ 3 ହେବା ଆନ୍ସର। ଏଟା ହଉଛେ ଅଲ୍ ଇନ୍ ୱାନ୍ର ମେଥଡ଼। ଏବେ ଯିମା 3 ନମ୍ବର କ୍ୱେଶ୍ଚିନ୍ ଉପରେ। 3 ନମ୍ବର କ୍ୱେଶ୍ଚିନ୍ କାଣା କାଣା ଦେଇଛେ ନା 45 ଆଉ 85, ତାପରେ 4485 ଆଉ 9000, ଭାଇ 9000 ନାଇଁ, 90,000 ଦେଇ ଦେଇଛେ, 90,055 ଦେଇଛେ। କାଣା କର୍ମା? ଜଷ୍ଟ 2 ସେକେଣ୍ଡ ଭାଇ, ଇଟାର ସାଙ୍ଗେ ମତଲବ ନାଇଁ। କେତେ ବି ବଡ଼ ସଂଖ୍ୟା ଦେଉ ମତଲବ ନାଇଁ, ହେଲା, କେତେ ବି ବଡ଼ ସଂଖ୍ୟା ଦେଉ ମତଲବ ନାଇଁ। ଜଷ୍ଟ ଆମେ କାଣା କର୍ମା? ପହଲା ଟୁ ଇନ୍ ୱାନ୍ର ମେଥଡ଼ ୟୁଜ୍ କର୍ମା। ଟୁ ଇନ୍ ୱାନ୍ର ମେଥଡ଼ ୟୁଜ୍ କରସୁଁ ତ କାଣା କରସୁଁ ନା ପହଲା ଅନ୍ତର ଦେସୁଁ। କାଣା ଦେସୁଁ ନା ଅନ୍ତର ଦେଉଛୁଁ। ଅନ୍ତର ଦେଲି, ଇ ଦୁଇ ଲୋକର ଅନ୍ତର କେତେ ଆସୁଛେ ନା ଇ ଦୁଇ ଲୋକର ଅନ୍ତର ମୋରଟା ଆସୁଛେ, କେତେ ଆସୁଛେ ନା 40 ଆସୁଛେ। 40 ଦେଖୁଛେ, 40 ସବୁନେ କଟବା କି? ନାଇଁ କଟେ ଭାଇ। 40 ସବୁରେ କଟବା କି? ନାଇଁ କଟେ ଭାଇ। କାଁ କାଜି କି ଶୂନ ଲାଗୁଛେ, ମାନେ 5 ଆମକେ ନିହାତି ଦରକାର। ଆଉ 40ର ଏବେ ଫ୍ୟାକ୍ଟର ବନାମି, 40ର ଫ୍ୟାକ୍ଟର ବନାମି ତ 40ର ତଲର ସଂଖ୍ୟା କାଣା ହେବା ନା 20 ହେବା, ଆଉ କେନ୍ଟା ହେବା ନା 10 ହେବା, ଆଉ କେନ୍ଟା ହେବା, 5 ବି ହେବା, 2 ବି ହେବା, ଏଇଟା ତ ହେବା। ତ ଦେଖୁଛେ ମତେ ହାଇଏଷ୍ଟ କମନ୍ ଫ୍ୟାକ୍ଟର, ଯିଏ କି ସବୁ ଜାଗାରେ କମନ୍ ଯାଉଥିବାର ଅଛେ, ସବୁ ଜାଗାରେ ନିହାତି ଭାବରେ କମନ୍ ଯାଉଥିବାର ଅଛେ। ତ ତମକେ କମନ୍ କେନ୍ଟା ଯାଉଛେ ଭଲିଆ ଲାଗୁଛେ? 40ରେ ତ ନାଇଁ କଟେ। 40ରେ କଟବା କି? ନା, 40 ଦୁନେ 85 ତ ନାଇଁ ହୁଏ, ରାଇଟ୍? 40 ଦୁନେ ତ 85 ନାଇଁ ହୁଏ। 20, ଆମର 20କେ ପଣିକିଆରେ 85 ଆସୁଛେ କି? ନାଇଁ ଆସେ, ତ 20 ବି ନାଇଁ ହୁଏ। Got it? ଆଉ 10କେ ପଣିକିଆରେ, ଆମର 10କେ ଯୋଉ ପଢୁଛୁ, ତ 10କେ କେନ୍ତାରେ 85 ଆସୁଛେ କି? ନାଇଁ ହୁଏ। 10 ଅଷ୍ଟା ତ 80, 10 ନୁଆ 85 ତ ନାଇଁ ସେ, ମାନେ ନାଇଁ ହୁଏ। ବଟ୍ 5 ଗୋଟେ ଏନ୍ତା ସଂଖ୍ୟା ଯେନ୍ କି ସବୁରେ କଟବା। 5 କଟବା ନ, 45 କଟବା, 85 କଟବା, କଟବା ତ କାଁ କି ଲାଷ୍ଟ ସଂଖ୍ୟା 5 ଅଛେ, ତ ନିହାତି ଭାବରେ କଟବା। ତ ଆମର ସେଫ୍ ହେଇଯିବା 5, ଅପସନ୍ ଡି ହେଇଯିବା ଏଇନା ରାଇଟ୍ ଆନ୍ସର୍। କେତେ ବେଲ ଲାଗଲା ଭାଇ? ମୁଇଁ ତମକୁ ବୁଝାବା ଲାଗି ଟାଇମ୍ ନଉଛେ, ମୁଇଁ ତମକୁ ବୁଝାବା ଲାଗି ଟାଇମ୍ ନଉଛେ ଭାଇ, ଦେଖିଦେଲା ମାତ୍ରକେ ଆଲସେ। ଏବେ କର୍ମା ଇ କୋଶ୍ଚିନ୍ରେ ହିଁ ଅଲ୍ ଇନ୍ ୱାନ୍ର ମେଥଡ଼। କାଣା କର୍ମା ନା ଅଲ୍ ଇନ୍ ୱାନ୍ର ମେଥଡ଼ ୟୁଜ୍ କରସୁଁ ତ କାଣା କରସୁଁ ନା ଆମର ଫୋକସ୍ ଓନ୍ଲି ଫର୍ ସାନ ସଂଖ୍ୟା ଉପରେ, ଓନ୍ଲି ଫର୍ ସାନ ସଂଖ୍ୟା। 45, 85, 4085, 90,055 ଭିତରେ ସବୁଠାରୁ ସାନ ସଂଖ୍ୟା କେନ୍ଟା? ନା 45। 45 ତ 45 ଉପରେ ହିଁ ଆମର ଫୋକସ୍। କିଛି କରବାର ନାଇଁ ନା, 45ର ଆମେ ଫ୍ୟାକ୍ଟର ବନେଇଦେମା। କିଛି କରବାର ନାଇଁ ନା, 45ର ଫ୍ୟାକ୍ଟର ବନେଇଦେମା। Got it? 45ର ଫ୍ୟାକ୍ଟର ବନାମା। 45ର ଫ୍ୟାକ୍ଟର ବନାମା ତ କେନେ ସାର୍ ବନାମା? ନା 15 ବି ହେବା, 15 ତିରିକେ 45। ଆଉ କେନ୍ଟା ହେବା? ଆଉ 45 ଯଦି କହୁଛୁ ତ 5 ବି ହେବା, ରାଇଟ୍? ତ ଆମକେ ହାଇଏଷ୍ଟ କମନ୍ ଫ୍ୟାକ୍ଟର ଦରକାର ଅଛେ। 15 ପଣିକିଆରେ 85 ଆସବା କି? କଟବା କି? ନାଇଁ କଟେ ଭାଇ, ନାଇଁ କଟେ। କଟବା କି? କଟବା କି? ନାଇଁ କଟେ ଭାଇ। 15 ପଞ୍ଚା 75 ହେସି, 15 ଛକ 85 ନାଇଁ ହୁଏ, ରାଇଟ୍? ତ 15 ନାଇଁ କଟେ। ଆମକେ ସବୁ ଜାଗାରେ ହାଇଏଷ୍ଟ ବା କମନ୍ ହିସାବରେ କଟୁଥିବାର ଅଛି, ନିହାତି ଭାବରେ କଟୁଥିବାର ଅଛି। କିନ୍ତୁ 5 ଗୋଟେ ଏନ୍ତା ସଂଖ୍ୟା ଯିଏ କି ସବୁରେ କଟବା ଅଛି, କାଁ କଟିଯିବା, କାହିଁ କି ଏକକ ସଂଖ୍ୟା 5 ଅଛି। ତ ଆମର ଆନ୍ସର୍ ହିଁ ଆସିଗଲା 5। କେତେ ଟାଇମ୍ ଲାଗୁଛେ ଭାଇ? ମୁଇଁ ତମକୁ ବୁଝାବା ଲାଗି ଟାଇମ୍ ନଉଛେ, ଆଶା କରୁଛେ ବୁଝୁ ବି ଥିବ। ଏବେ ଯିମା 4 ନମ୍ବର କ୍ୱେଶ୍ଚନ୍। ପହଲା ଟୁ ଇନ୍ ୱାନ୍ର ମେଥଡ଼ ୟୁଜ୍ କର୍ମା। କାଣା କର୍ମା? ଟୁ ଇନ୍ ୱାନ୍ର ମେଥଡ଼ ୟୁଜ୍ କର୍ମା। ଟୁ ଇନ୍ ୱାନ୍ର ମେଥଡ଼ ୟୁଜ୍ କରୁଛୁ ତ କାଣା କର୍ମା ନା ପହଲା ଅନ୍ତର ଦେଖମା, ଦୁଇଟା ସଂଖ୍ୟାର ଅନ୍ତର ଦେଖମା, ଦୁଇଟା ସଂଖ୍ୟାର ଅନ୍ତର ଦେଖମା। ଏ ଦୁଇ ଲୋକର ଭିତରେ ଅନ୍ତର କେତେ ଆସୁଛେ? ଏ ଦୁଇ ଲୋକର ଭିତରେ ଅନ୍ତର କେତେ ଆସୁଛେ? ନା ସାର୍, ଏ ଦୁଇ ଲୋକର ଭିତରେ ଅନ୍ତର ଆସୁଛେ 42, 42 ଆସୁଛେ। 42 ତ ଆସୁଛେ, 42 ଆସୁଛେ, ତ 42 ସବୁ ଜାଗାରେ କଟବା କି? 42 7ରେ କଟବା କି? ନାଇଁ କଟେ। 42 49ରେ କଟବା କି? ନାଇଁ କଟେ। କାଣା କର୍ମା? କିଛି କରବାର ନାଇଁ, 42ର ଫ୍ୟାକ୍ଟର ବନାମା। 42ର ତଲେ କାଣା ଆସବା? ନା 21 ଆସବା। ଆଉ କାଣା ଆସବା? ନା 7 ବି ଆସବା। 7 ତିରିକି 21, ଆଉ 42 ବି କଟିଯିବା 7ରେ। ଆଉ କାଣା ଆସବା? କଟବା, ଆସବା ତ 3 ବି ଆସବା। ବଟ୍ ଆମକେ ଏନ୍ତା ସଂଖ୍ୟା ଗୋଟେ ଦରକାର, ଯେନ୍ ସଂଖ୍ୟାରେ କି ସବୁ କମ୍ପ୍ଲିଟଲି ଡିଭିଜିବଲ୍ ହଉଥିବାର ଅଛି, ଯେନ୍ ସଂଖ୍ୟା କି ସବୁରେ କମ୍ପ୍ଲିଟଲି ଡିଭିଜିବଲ୍ ହଉଥିବ। ତ କେନ୍ଟା ଦେଖୁଛେ, 42 ତ ନାଇଁ କଟଲା, 49ରେ 42 କଟବା କେଁ? କି 42 ଏକମ୍ 42, 42 ଦୁଣେ 49 ତ ନାଇଁ ହୁଏ, ତ 42 କଟିଗଲା। 21 ତିରିକି 49 ତ ନାଇଁ ସେ, କି 21 ଦୁଣେ 49 ତ ନାଇଁ ସେ, ତ 21 ବି କଟିଗଲା। ବଟ୍ 7 ଗୋଟେ ଏନ୍ତା ସଂଖ୍ୟା ଯେନ୍ ଜାଗାରେ କି ସବୁ କଟିଯିବା, ରାଇଟ୍? ତ 7 ଗୋଟେ ଏନ୍ତା ସଂଖ୍ୟା ଯେନ୍ କି ଜାଗାରେ କି ସବୁ କମ୍ପ୍ଲିଟଲି କଟିଯିବା। 7 ଦୁଇଟା ଭାଇ, 7 ସବୁରେ କଟିଯିବା ନା? 7 ଏକମ୍ 7, 7 ସତା 49, ଶୂନ କାଟି ଦିଅ ଭାଇ। ଶୂନକେ ଯଦି କିଛି କଥା ନାଇଁ, ଆଉ 7 ତିରିକି 21 ତ 30 ହେଇଯିବା ନା, 30ରେ କଟବା ନୁ, ଆଉ 7 ସତା, 7 ଛକ 42, ତ 60 ବାହାରି ଯାଉଛେ। 7 ଛକ 42 ତ 60 ବାହାରି ଯାଉଛେ। ତ ଆମର 7 ଗୋଟେ ଏନ୍ତା ସଂଖ୍ୟା ଯିଏ କି ସବୁ ଜାଗାରେ କଟିଯିବା। ଆଉ ଅପସନ୍ ବି ଭାଇ ଦୁଇଟା ଦେଇ ଦେଇଛେ, ସରି, କାଣା ହେବା ଭାଇ? ଆନ୍ସର୍ ବି ହେଇଯିବା ରାଇଟ୍ ଆନ୍ସର୍। କେତେ ସେକେଣ୍ଡ ଲାଗୁଛେ ଭାଇ? ଜଷ୍ଟ 2 ସେକେଣ୍ଡ, ମୁଇଁ ତମକୁ ବୁଝାବା ଲାଗି ଟାଇମ୍ ନଉଛେ ଭାଇ। ଏବେ କର୍ମା all in one. All in one କେନ୍ତା ଭାଇ? ଅଲ୍ ଇନ୍ ୱାନ୍ରେ ଆମେ ସାନ ସଂଖ୍ୟାକେ ଫୋକସ୍ କରସୁଁ। ଏ ଭିତରେ ସାନ ସଂଖ୍ୟା କେନ୍ଟା? ନା ସାର୍, 7। 49 ତ ସାନ ସଂଖ୍ୟା ନାଇଁ ସେ, 210 ତ ସାନ ସଂଖ୍ୟା ନାଇଁ ସେ, 420 ତ ସାନ ସଂଖ୍ୟା ନାଇଁ ସେ। ଫୋକସ୍ କର୍ମା ଆମର ସାନ ସଂଖ୍ୟା ଉପରେ, ତ ସାନ ସଂଖ୍ୟା ହଉଛେ 7। 7ର ଫ୍ୟାକ୍ଟର ବନାମା ତ କାଣା ବାହାରିବା? 7ର ଫ୍ୟାକ୍ଟର ବନାମା ତ କିଛି ନାଇଁ ବାହାରେ ଭାଇ, ଖାଲି 1 ବାହାରିବା। ଆଉ 7 ଗୋଟେ ଏନ୍ତା ସଂଖ୍ୟା କି ଯେ କି ସବୁ ଜାଗାରେ କମ୍ପ୍ଲିଟଲି କଟିଯିବା, ତ 7 ହେଇଯିବା ଆନ୍ସର୍। କେତେ ବେଲ ଲାଗୁଛେ ଭାଇ? ଜଷ୍ଟ 2 ସେକେଣ୍ଡ, ଜଷ୍ଟ 2 ସେକେଣ୍ଡ। ଏବେ କର୍ମା 5 ନମ୍ବର କ୍ୱେଶ୍ଚିନ୍। ଯେତେବେଲେ ବି ଆମେ HCF କରୁଛୁଁ, ତ ଆମେ ସଂଖ୍ୟାର ଅନ୍ତର ଦେଖସୁଁ। କାଣା କରସୁଁ? ଅନ୍ତର ଦେଖମା। ଆମେ ଭାଇ ଟୁ ଇନ୍ ୱାନ୍ର ମେଥଡ଼ ୟୁଜ୍ କରୁଛୁଁ, ତ ଅନ୍ତର ଦେଖମା। କାଣା ଦେଖମା? ନା ଅନ୍ତର ଦେଖମା। ଅନ୍ତର ଦେଖି ସାରଲା ପରେ କାଣା କରସୁଁ? ନା ଅନ୍ତରରେ ଫ୍ୟାକ୍ଟର ବନାସୁଁ, ଆଉ ଯେନ୍ ଫ୍ୟାକ୍ଟରରେ ସବୁ କଟିଯିବା, ସେଟା ହେଇଯିବା ଆମର ସବ୍ କାଣା? ନା ଆମର HCF, right? ତ ଏ ଦୁଇ ଲୋକର ଭିତରେ ଅନ୍ତର କେତେ ଆସବା? ଦୁଇ ଲୋକର ଭିତରେ ଅନ୍ତର କେତେ ଆସବା ବେ? ନା, ଇ ଦୁଇ ଲୋକର ଭିତରେ ଅନ୍ତର ଆସିଯିବା ତମରଟା 136। କେତେ ଆସବା? 136 ଆସବା, ହେଲା। ଏ ଦୁଇ ଲୋକର ଭିତରେ ଅନ୍ତର 136 ଆସୁଛେ, ତ କିଛି କରବାର ନାଇଁ ଭାଇ, ଫ୍ୟାକ୍ଟର ବନାମା। 136ରେ 17 କଟବା କି? 136ରେ 153 କଟବା କି? 136 ଦୁଣେ 153 କି ଭାଇ? ନାଇଁ ସେନୁ, ନାଇଁ ସେନୁ। ତ କିଛି କଥା ନାଇଁ, 136ର ଫ୍ୟାକ୍ଟର ବନାମା। 136ର ଫ୍ୟାକ୍ଟର ବନାମା, ତ କେତେ ଆସିଯିବା? ନା, ନେକ୍ସଟ ଫ୍ୟାକ୍ଟର ଆସିଯିବା 68, ରାଇଟ୍? 68, 68। ଆଉ ନେକ୍ସଟ କାଣା ଆସବା? ନା, 68 ଆସୁଛେ, ତ 34 ବି ଆସବା। ତାପରେ ଆଉ କେନ୍ଟା ଆସବା? ତାପରେ ଭାଇ 17 ବି ଆସବା, 17 ବି ତ ଆସବା। ତ ଏବେ କାଣା କର୍ମା ସାର୍? ଏବେ କିଛି କରବାର ନାଇଁ ଭାଇ, ଯେନ୍ ସଂଖ୍ୟାରେ ସବୁ କମ୍ପ୍ଲିଟଲି କଟବା, ସେଟା ହେଇଯିବା ଆମର ଆନ୍ସର। ଯେନ୍ ସଂଖ୍ୟାରେ ସବୁ କମ୍ପ୍ଲିଟଲି କଟବା, ସେଟା ହେଇଯିବା ଆମର ଆନ୍ସର। ତ ଚାଲ ଦେଖମା, 34ରେ 17 କଟବା କି? ନା, 34 ଏକମ 34, 34 ଦୁଣେ 17, ହେଇପାରେ ନା ଭାଇ? ତ 34ର କିଛି କାମ ନାଇଁ, କଟିଗଲା, ତାର ସାଙ୍ଗେ ଆମର ଲେନା ଦେନା ନାଇଁ, ହେଲା। 68 ଦୁଣେ କେତେ ଭାଇ? ନାଇଁ ଜାଣୁ ଆମେ। 68ରେ ବି ନାଇଁ କଟେ ଭାଇ, ହେଲା। 136ରେ ତ ନାଇଁ ହିଁ କଟେ ଭାଇ। 17 ଗୁଟେ ଏନ୍ତା ସଂଖ୍ୟା ଯେନ୍ ଜାଗାରେ କି କମ୍ପ୍ଲିଟଲି କଟବା। 17 ଏକମ 17, ଆଉ 17 ନୁଆ ସାର୍, 17 ନୁଆ 153, ରାଇଟ୍? ଆଉ ସାର୍, 17 ଦୁଣେ କି 34 ହଉଛେ, ତ କେତେ ହେଇଯିବା? 17 ଦୁଣେ 34 ହଉଛେ, ତ 20, 20 ହେଲା 4ର, 200ରେ ଗୁଣା ଦେବ। ଆଉ ଇଆଡ଼କେ 17 ତିରିକି 51, ତ କଟିଯିବା ଭାଇ କମ୍ପ୍ଲିଟଲି, ଆଉ ତମର HCF ଆସିଯିବା 17। ବୁଝିଲ ଭାଇ? ଏବେ ୟୁଜ୍ କର୍ମା ଅଲ୍ ଇନ୍ ୱାନ୍ ମେଥଡ଼। କାଣା? ନା, all in one method. All in one method use କରସୁଁ ତ କାଣା କରସୁଁ? ନା, ଆମର ଫୋକସ୍ ସାନ୍ ସଂଖ୍ୟା ଉପରେ ଯାଏସି ସାର୍, ସାନ୍ ସଂଖ୍ୟା ଉପରେ ଯାଏସି ସାର୍। ସାନ୍ ସଂଖ୍ୟା କିଏ ଭାଇ? ନା, 17 ଅଛେ, 153 ଅଛେ, ତାପରେ କେତେ ଦେଇଛେ? ନା, 3400, ତାପରେ ଦେଇଛେ 5100। ଏଟା ତ ଦେଇଛେ, କାଣା କର୍ମା? ଆମର ଫୋକସ୍ ସାନ୍ ସଂଖ୍ୟା, ଆମର ଫୋକସ୍ ସାନ୍ ସଂଖ୍ୟା, ଇ ଗୁଟେ ନାରା ନେଇକରି ଚାଲମା ଭାଇ, ଆଉ ସାନ୍ ସଂଖ୍ୟା ଉପରେ ଫୋକସ୍ କର୍ମା, ହେଲା। ତ ଦେଖୁଛେ, 17ର ଫ୍ୟାକ୍ଟର ବନାବ, 17ର ଫ୍ୟାକ୍ଟର ବନାବ। ସାନ୍ ସଂଖ୍ୟା ଯେତେବେଲେ ବି ଆମେ ଅଲ୍ ଇନ୍ ୱାନ୍ ୟୁଜ୍ କରୁଛୁ, ତ ଓନ୍ଲି ଫର୍ ସାନ୍ ସଂଖ୍ୟା ଉପରେ ଫୋକସ୍, ଓନ୍ଲି ଫର୍ ସାନ୍ ସଂଖ୍ୟା ଉପରେ ଫୋକସ୍। ତ 17ର ଫ୍ୟାକ୍ଟର ବନାବ ତ ବନବା କି ଭାଇ? 17 ତ ଗୁଟେ ପ୍ରାଇମ୍ ନମ୍ବର ସାର୍, 17ର ଫ୍ୟାକ୍ଟର ବନାବ ତ ବନବା କି? 1 ହିଁ ଆସବା। ତ 17 ଗୁଟେ ଏନ୍ତା ସଂଖ୍ୟା ଯେନ୍ ଜାଗାରେ କି ସବୁ କମ୍ପ୍ଲିଟଲି କଟିଯିବା, ହେଲା। ନା, 17 ନୁଆ, 17 ଦୁଣେ 20, 17 30 ଆସୁଛେ ଭାଇ ଆନ୍ସର ଆମରଟା, ରାଇଟ୍? ଆଶା କରୁଛେଁ ବୁଝୁଥିବ, ହେଲା। ଏବେ ଯିମା 6 number question. 6 number question, 6 number question ଦେଖ କାଣା ଦେଇଛେ। 6 ନମ୍ବର କୋଶ୍ଚିନ୍ କାଣା ଦେଇଛେ? 6 ନମ୍ବର କୋଶ୍ଚିନ୍ କାଣା ଦେଇଛେ? ନା, 27, 49, 36, 42। ଏଠି ତ ଦେଇଛେ 6 ନମ୍ବର କୋଶ୍ଚିନ୍, 27, 49, 36, 42। ପହଲା ତ ଆମେ ଟୁ ଇନ୍ ୱାନ୍ ମେଥଡ଼, ତାପରେ ଅଲ୍ ଇନ୍ ୱାନ୍ ମେଥଡ଼। ପହଲା ଟୁ ଇନ୍ ୱାନ୍ ମେଥଡ଼, ତାପରେ all in one method. Two in one ମେଥଡ଼ରେ ଆମେ କାଣା ଜାଣିଥିଲୁ? ନା, ପହଲା ସଂଖ୍ୟାର ଅନ୍ତର ଦେମା, ପହଲା ସଂଖ୍ୟାର ଅନ୍ତର ଦେମା। ଅନ୍ତର ଦେଲେ କେତେ ଆସୁଛେ? ଅନ୍ତର ଦେଲେ କେତେ ଆସୁଛେ? ନା, ଆସୁଛେ 2, 2, 2, 2, 2 ଆସୁଛେ, ଆସୁଛେ ନା? ତ 22ର ଫ୍ୟାକ୍ଟର ବନାମା, 22ର ଫ୍ୟାକ୍ଟର ବନାମା। କାଁ କି ଯେ 22ର ଫ୍ୟାକ୍ଟର ବନାମା କି 22 27ରେ କଟବା କି? ସାର୍, 22 ଏକମ 22, 22 ଦୁଣେ କି 27, 22 ତିରିକି ନାଇଁ ହୁଏ, ଭୁଲି ଯିବା। ତ 22ର ଫ୍ୟାକ୍ଟର ବନାମା, 22ର ଫ୍ୟାକ୍ଟର ବନାମା ତ କେନ୍ ପ୍ରକାରେ ବନାମା? ନା, 22ର ତାର ତଲର ସଂଖ୍ୟା 11 ତ ହେବା, 11 ତ ହେବା। 11ରେ ଚେକ୍ କର୍ମା, 11ରେ କଟବା କି ଭାଇ? 11ରେ କଟବା କି 27? 11 ଏକମ 11, 11 ଦୁଣେ 22, 11 ତିରି 27, 11 ଚଉ 44, ରଙ୍ଗ ହେଇଯିବା ଭାଇ। ତ 11ରେ ବି ନାଇଁ କଟେ, କାଣା କର୍ମା? ଯେବେ ବି HCF କରୁଛୁଁ, ଯଦି କମନ୍ ନେଇ ଯାଉଛେ, ଯଦି କମନ୍ ନେଇ ଯାଉଛେ, ତ ଏକ ହିଁ ହେସି ଆନ୍ସର। ଅପସନ୍ ଏ ମାନେ D ତ ଦେଇଛେ ନା ଭାଇ, ଏକ। ରାମଦେବ ବାବାର ନାଁ ନେମା, ସିଧା ଏକ ମାରମା, ରାଇଟ୍? ରାମଦେବ ବାବାର ନାଁ ନେମା, ସିଧା ଏକ ମାରମା, ଆମର ଆନ୍ସର ଆସିଯିବା। କାଁ କି ଭାଇ, ଯଦି କମନ୍, ଆମେ ଯେବେ ବି HCF କରୁଛୁଁ, କମନ୍ ନେଇ ଯାଉଛେ, ତ ଭୋଲେ ବାବା କିମ୍ବା ରାମଦେବ ବାବା ନାଁ ନି ଯାଇକରି ଏକ ହିଁ ମାରମା। କମନ୍ ଯାଉଛେ କି ଭାଇ, 22 ଦୁଣେ ତ 27 ନେଇସେ କି 11 ଦୁଣେ ତ 27 ନେଇସେ, ତ କମନ୍ ଯାଉଥିବାର ଅଛେ। ଆଉ ଏଇ ଜାଗାରେ two in one method use କର ନା all in one method use କର, ଆନ୍ସର ଏକ ହିଁ ଆସବା। ଆଶା କରୁଛେଁ ବୁଝିଥିବ, ହେଲା। ଏବେ କର୍ମା 7 ନମ୍ବର କୋଶ୍ଚିନ୍। କୋଶ୍ଚିନ୍ ଦେଖିପାରୁଥିବ, 7 ନମ୍ବର କୋଶ୍ଚିନ୍ କାଣା କହିଛେ ଦେଖ। 7 ନମ୍ବର କୋଶ୍ଚିନ୍ କହିଛେ 50, 100, 150ର HCF କାଣା ହେବା? କାଣା କର୍ମା? ପହଲା ତ ଆମେ ଟୁ ଇନ୍ ୱାନ୍ ୟୁଜ୍ କର୍ମା, ତାପରେ ଅଲ୍ ଇନ୍ ୱାନ୍ ୟୁଜ୍ କର୍ମା। ଦୁଇଟା ଟ୍ରିକ୍ ଆମେ ଧରିଛୁ ନା ଭାଇ, ତ ଦୁଇଟା ଟ୍ରିକ୍ ଧରିଛୁ ତ ପହଲା ଟୁ ଇନ୍ ୱାନ୍, ତାପରେ ଅଲ୍ ଇନ୍ ୱାନ୍। ଆଉ ଅପସନ୍ କାଣା ଦେଇଛେ? ଅପସନ୍ ଏ 100, 150, 200 ଆଉ 50 ଦେଇଛେ। କାଣା କର୍ମା? କିଛି ନାଇଁ, ପହଲା ଟୁ ଇନ୍ ୱାନ୍ ୟୁଜ୍ କର୍ମା। ତ ଅନ୍ତର ଚେକ୍ କରସୁଁ ପହଲା। କାଣା କରସୁଁ ନା ଅନ୍ତର ଚେକ୍ କରସୁଁ, ଦୁଇ ଲୋକର ଭିତରେ ଅନ୍ତର କେତେ ଆସୁଛେ ନା 50 ଆସୁଛେ। 50 ତ ଆସୁଛେ। 50କେ ଚେକ୍ କର୍ମା କି 50 ସବୁ ଜାଗାରେ କମନ୍ ଯାଉଛେ କି? ନା 50 ଏକମ୍ 50, 50 ଦୁଣେ 100 ଆଉ 50 ତିରିକି 150, ମାନେ ଆମର ଆନ୍ସର ଆସିଗଲା 50। କେତେ ସେକେଣ୍ଡ ଲାଗୁଛେ? ଜଷ୍ଟ 2 ସେକେଣ୍ଡ, ଜଷ୍ଟ 2 ସେକେଣ୍ଡ ତ ଭାଇ, ଜଷ୍ଟ 2 ସେକେଣ୍ଡ ଲାଗୁଛେ। ଏବେ କର୍ମା all in one. All in one କରୁଛୁ ତ ଆମେ କାଣା କରସୁଁ? ସିଧା ସିଧା ଆମର ଫୋକସ୍ ସାନ ସଂଖ୍ୟା ଉପରେ। ସାନ ସଂଖ୍ୟା ଏମାନଙ୍କର ଭିତରେ କିଏ? 150, 100 ଆଉ 50 ଭିତରେ ସାନ ସଂଖ୍ୟା କିଏ? ନା 50। 50 ହଉଛେ ଆମର ସାନ ସଂଖ୍ୟା। ଆଉ 50ର ଫ୍ୟାକ୍ଟର ବନାବା ଆଗରୁ 50କେ ଚେକ୍ କର୍ମା କି 50 ଯଦି କଟୁଛେ କି ନାଇଁ। ତ ଦେଖୁଛେ 50 ତ ସବୁନେ କଟୁଛେ। 50 ଏକମ୍ 50, 50 ଦୁଣେ 100 ଆଉ 50 ତିରିକି 150। ତ ଆମର ଆନ୍ସର ସେ ହିସାବରେ ବି 50 ଆସୁଛେ। କେତେ ସେକେଣ୍ଡ ହଉଛେ? ଜଷ୍ଟ 2 ସେକେଣ୍ଡ। କିଛି କରବାର୍ କେହି ନାଇଁ ପଡ଼ବା ଆମକେ। ଏବେ କର୍ମା 8 ନମ୍ବର କୋଶ୍ଚିନ୍। 8 ନମ୍ବର କୋଶ୍ଚିନ୍ କାଣା କହିଛେ? 8, 12, 20, 24ର HCF କାଣା? ଏଟା କହିଛେ। ପହଲା ଆମେ ଟୁ ଇନ୍ ୱାନ୍ ମେଥଡ଼ use କର୍ମା। ପହଲା ଆମେ ଟୁ ଇନ୍ ୱାନ୍ ମେଥଡ଼ use କର୍ମା। ତ two in one method use କରୁଛୁ ତ କାଣା କରସୁଁ ନା ପହଲା ଆମେ ଦୁଇଟା ସଂଖ୍ୟାର ଅନ୍ତର ଦେଖସୁଁ। ରାଇଟ୍, ଅନ୍ତର ଦେଖସୁଁ। ତ ଇ ଲୋକର ଅନ୍ତର କେତେ ଆସୁଛେ ନା 4 ଆସୁଛେ। କେତେ ଆସୁଛେ? 4 ଆସୁଛେ। ଆଉ 4 ସବୁରେ କଟବା କି? ହଁ, କଟିଯିବା। 4 ଦୁଣେ କେ 8, 4 ତିରିକି 12, 4 ପଞ୍ଚା 20, 4 ଛକ 24। ତ ସି ହେଇଯିବା ତମର ଆନ୍ସର। କେତେବେଲେ ଲାଗୁଛେ ଭାଇ? ଜଷ୍ଟ 2 ସେକେଣ୍ଡ, ଜଷ୍ଟ 2 ସେକେଣ୍ଡ। ଆଉ ଯଦି all in one trick use କର୍ମା, ତ ଆମର ଫୋକସ୍ ସାନ ସଂଖ୍ୟା ଉପରେ, ଫୋକସ୍ ସାନ ସଂଖ୍ୟା ଉପରେ। ଦେଖୁଛୁଁ, 8 କଟବା କି ନା? 8 ଦୁଣେ 12, 8 ତିରିକି 20, 8 ଚଉକି 24। ନାଇଁ ହେ ଭାଇ, ଫ୍ୟାକ୍ଟର ବନାମା। 8ର ତଳର ସଂଖ୍ୟା କାଣା ହେବା? ଫ୍ୟାକ୍ଟର ବନାମା ତ କାଣା ହେବା? ନେକ୍ସଟ 4 ଆସବା ଆଉ 2 ବି ଆସିଯିବା। ବଟ୍ ଆମକେ highest common factor, highest common factor ପହଲା 4 ଚେକ୍ କର୍ମା। 4 ଯଦି କଟୁଛେ ତ ଆନ୍ସର, ତାପରେ ଯଦି 4 ନାଇଁ କଟୁଛେ ତ 2ର ବିଷୟରେ ଭାବମା, ରାଇଟ୍? ତ 4 ତ କମ୍ପ୍ଲିଟଲି ସେନ୍ତା ବି କଟୁଛେ ଭାଇ, ତ 4 ହିଁ ହେଇଯାଉଛେ ଆମର ଆନ୍ସର। କେତେ ଟାଇମ୍ ଲାଗୁଛେ? ସରି, ଜଷ୍ଟ 2 ସେକେଣ୍ଡ। ତ ଆମର ଆନ୍ସର ଆସିଗଲା 4, ରାଇଟ୍? ଏବେ ଯିମା 9 ନମ୍ବର କୋଶ୍ଚିନ୍। 9 ନମ୍ବର କୋଶ୍ଚିନ୍ କାଣା କହିଛେ ନା 30 ଆଉ 42 ଆଉ 45ର HCF କାଣା? ଏଟା କହିଛେ। ପହଲା ଆମେ two in one method use କର୍ମା। ପହଲା ଆମେ two in one method use କର୍ମା। ତ ଦେଖ, ଅନ୍ତର ଦେମା, ଅନ୍ତର ଦେଲେ କେତେ ଆସୁଛେ ନା 12 ଆସୁଛେ। 12 ଆସୁଛେ, 12କେ ଚେକ୍ କର୍ମା, କଟୁଛେ କି ନାଇଁ? ନା 12 ଦୁଣେ 24, 12 ତିରିକି 36, 12 ଚଉକି 30, ନାଇଁ ହୁଏ ଭାଇ। ତ 12ର ଫ୍ୟାକ୍ଟର ବନାମା, କିଛି କରବାର୍ ନାଇଁ। 12ର ଫ୍ୟାକ୍ଟର ବନାମା ତ 12 6ରେ ବି କଟବା, 6ରେ ବି ତ କଟବା ନା, 6 ଦୁଣେ ତ 12 ତ ଭାଇ। ତ 6ରେ କଟୁଛେ, 6ରେ ଚେକ୍ କର୍ମା, 6ରେ ଚେକ୍ କର୍ମା ନା 6 ପଞ୍ଚା 30 ଆଉ 6 ସତା 42 ଆଉ 6ରେ 45 କଟବା କି? ନାଇଁ କଟେ, ନାଇଁ କଟେ ତ କିଛି କଥା ନାଇଁ, ଆମକେ କମନ୍ ସବୁ ଜାଗାରେ କଟୁଥିବାର ଅଛେ। ତ 6ରେ ଯଦି ନାଇଁ କଟୁଛେ, ମୁଇଁ 3 ନେମି। 3 ବି ତ, 3 ଚଉକି 12 ତ, ତ 12ର ଫ୍ୟାକ୍ଟର 3 ବି ତ ହେବା। ତ 3ରେ ଚେକ୍ କର୍ମା ନା, 3 ଦଶା 30 ଆଉ 42 ବି କଟବା, 42 କଟବା ନୁ ଭାଇ, 42 ବି କଟିଯିବା, 45 କଟବା ନୁ ଭାଇ। 3କେ ଯେତେବେଲେ 15ରେ ଗୁଣା ଦେବ ତ 45 କଟବା ନୁ ଭାଇ, କଟବା ନୁ, ତ ଆମର ଆନ୍ସର ଆସିଯିବା 3, ଅପସନ୍ ଡି ହେଇଯିବା ରାଇଟ୍। ବୁଝିଲ? ଏବେ ୟୁଜ୍ କର୍ମା all in one method. All in one method use କରସୁଁ ତ ଆମେ କାଣା କରସୁଁ ନା ଆମର ନାରା ସାନ ସଂଖ୍ୟା ଉପରେ, ରାଇଟ୍? ଆମର ନାରା ସାନ ସଂଖ୍ୟା ଉପରେ। ଏଟା ତ ଦେଖସୁଁ, ଆମର ନାରା ସାନ ସଂଖ୍ୟା ଉପରେ। 30କେ ଚେକ୍ କର୍ମା, 30 ଯଦି ସବୁରେ କଟୁଛେ ତ ଭଲ୍ କଥା, ନାଇଁ କଟୁଛେ ତ ତାର ଫ୍ୟାକ୍ଟର ବନାମା। 30 ତ 10ରେ ବି କଟବା, 30 ତ 6ରେ ବି କଟବା, 30 ତ 5ରେ ବି କଟବା, 30 ତ 4ରେ ବି, 4ରେ ନାଇଁ କଟେ, 3ରେ କଟବା, ରାଇଟ୍? 3ରେ କଟବା। 10ରେ 42 କଟବା କି? ନାଇଁ କଟେ, ଗଲା। 6ରେ 42 କଟବା କି? କଟବା, ବଟ୍ 6ରେ 45 ନାଇଁ କଟେ। 6ର କାମ ବି ଖତମ, ରାଇଟ୍? 5ରେ 30 କଟବା, 5ରେ 42 କଟବା କି? ନାଇଁ କଟେ। 3 ଗୁଟେ ଏନ୍ତା ସଂଖ୍ୟା ଯିଏ କି ସବୁ ପରଫେକ୍ଟଲି କାଟିଦେବା, ତ ଆମର 3 ହେଇଯିବା ଆନ୍ସର। କେତେ ସେକେଣ୍ଡ ଲାଗୁଛେ ଭାଇ? Just 2 second, just 2 second. ଆଶା କରୁଛେଁ ବୁଝିଥିବ ଅଲ୍ ଇନ୍ ୱାନ୍ ଆଉ ଟୁ ଇନ୍ ୱାନ୍ର ମେଥଡ଼ ଗୁଡ଼ାକ। ଏବେ ଯିମା 10 ନମ୍ବର କ୍ୱେଶ୍ଚିନ୍। 10 ନମ୍ବର କ୍ୱେଶ୍ଚିନ୍ କାଣା କହୁଛେ? 15, 25, 30, 75ର HCF କାଣା? ଅପସନ୍ ଦେଇଛେ 2841, 2841 ଦେଇଛେ, ଅପସନ୍ A 2 ଦେଇଛେ, ଅପସନ୍ B 8, C 4 ଆଉ D 1। କାଣା କର୍ମା? ପହେଲା ଟୁ ଇନ୍ ୱାନ୍ ମେଥଡ଼ ଲଗାମା। ଟୁ ଇନ୍ ୱାନ୍ ମେଥଡ଼ ଲଗାଉଛୁ ତ ଅନ୍ତର ଦେସୁଁ, ଅନ୍ତର ଦେଖସୁଁ, ହେଲା, ଅନ୍ତର ଦେଖସୁଁ। ତ ଏଇ ଦୁଇ ଲୋକର ଅନ୍ତର କେତେ ଆସୁଛେ ନା 25ରୁ 15 ଗଲା 10, 10 ଆସୁଛେ। ତ ଅନ୍ତର 10 ଆସୁଛେ, 10ରେ ଚେକ୍ କର୍ମା, 10ରେ ଯଦି କଟୁଛେ ତ 10 ହେଇଯିବା ଆନ୍ସର। 10 ଦୁଣେ 15 ତ ନାଇଁ ହୁଏ, ମାନେ 10ରେ ନାଇଁ କଟବା, ତ 10ର ଫ୍ୟାକ୍ଟର ବନାମା। 5 ଗୋଟି ବି ହେବା, 5 ହେବା ତ 5 ତିରିକି 15, 5 ପଞ୍ଚା 25, 5 ଦଶା 50, ଆଉ 15 ପଞ୍ଚା 75 ତ, 15 ପଞ୍ଚା 75 ତ ଆମର ଆନ୍ସର ହେଇଯିବା, 5 ତ ନାଇଁ ଦେବା, 5 ତ ନାଇଁ ଦେବା, ସରି, ଅପସନ୍ ହିଁ ମୁଇଁ ଗଲତ ଦେଇଛେ ଭାଇ, ଅପସନ୍ ହିଁ ମୁଇଁ ଗଲତ ଦେଇଛେ, ସରି। ତ ଆମର ଆନ୍ସର ହେଇଯିବା 5, ଆମର ଆନ୍ସର ହେଇଯିବା 5। ଆଶା କରୁଛେଁ ବୁଝିଥିବ। କାଣା କଲି ଭାଇ, ଆଉ ଥରେ ବୁଝଉଛେଁ। ଯେତେବେଲେ ବି ଆମେ ଟୁ ଇନ୍ ୱାନ୍ର ମେଥଡ଼ ୟୁଜ୍ କରୁଛୁଁ, ତ ଆମେ କାଣା କର୍ମା ନା ଅନ୍ତର ଦେମା। କାଣା ଦେମା ନା ଅନ୍ତର ଦେଖମା। ଅନ୍ତର ଦେଲି ତ ଭାଇ ଆସଲା 10। 10ରେ ଚେକ୍ କର୍ମା, 10ରେ ଯଦି କଟୁଛେ ତ ଆମର HCF ହେଇଯିବା 10, ବଟ୍ 10ରେ ତ ନାଇଁ କଟଲା, ତ 10ର ଫ୍ୟାକ୍ଟର ବନାଲି, ତ 5 ଗୋଟେ ଏନ୍ତା ସଂଖ୍ୟା ଯେନ୍ ଜାଗାରେ କି ସବୁ କଟବା। ଏବେ କର୍ମା ଅଲ୍ ଇନ୍ ୱାନ୍ର ମେଥଡ଼ ୟୁଜ୍। ଅଲ୍ ଇନ୍ ୱାନ୍ର ମେଥଡ଼ ୟୁଜ୍ କରସୁଁ ତ ଆମର ଫୋକସ୍ ସାନ ସଂଖ୍ୟା ଉପରେ, ନାଇଁ? ନାଇଁ କି ଭାଇ? ତ ସାନ ସଂଖ୍ୟା ଉପରେ ହିଁ ଦେଖମା, ରାଇଟ୍? ତ ସାନ ସଂଖ୍ୟା ଉପରେ ଦେଖୁଛୁଁ, ତ ସାନ ସଂଖ୍ୟା କଟୁଛେ କି ଭାଇ? 15 ଦୁଣେ 30, 15 ତିରିକି 25 ତ ନାଇଁ ହୁଏ, ତ 15ର ଫ୍ୟାକ୍ଟର ବନାମା। 15ର ଫ୍ୟାକ୍ଟର ବନାମା, ତ 15ରେ କିଏ କିଏ କଟବେ ନା 5 କଟବା, ଆଉ 3 କଟବା, ଆଉ 1 କଟବା, ରାଇଟ୍? ତ ପହେଲା 5ରେ ଚେକ୍ କଲି, ତ ଅଲରେଡ଼ି 5 ତିରିକି 15, 5 ପଞ୍ଚା 25, 5 ଦଶା 50, ଆଉ 15 ପଞ୍ଚା 75, ତ ଆମର ଆନ୍ସର ହେଇଯାଉଛି 5। ଆଶା କରୁଛେଁ ବୁଝିଥିବ, ହେଲା, ବୁଝିଥିବ। ଏବେ ଭାଇ 11 ନମ୍ବର କ୍ୱେଶ୍ଚିନ୍, 11 ନମ୍ବର କ୍ୱେଶ୍ଚିନ୍ ଦେଖ, କାଣା କର୍ମା? ପହେଲା two in one method use, ପହେଲା two in one method use. କାଣା କର୍ମା ନା ଅନ୍ତର ଦେଖମା, ଅନ୍ତର ଦେଖମା। ଇ ଦୁଇ ଲୋକର ଅନ୍ତର କେତେ ଆସୁଛେ ନା ଇ ଦୁଇ ଲୋକର ଅନ୍ତର ଆସୁଛେ ତମର, କେତେ ଆସୁଛେ ନା 180, 180 ତ ଆସୁଛେ ନା 180 ଆସୁଛେ, ରାଇଟ୍? 180 ଆସୁଛେ। ତ 180ରେ କଟବା କି? 180ରେ ଇଟା ସବୁ କଟବା କି? 180ରେ ଇଟା ସବୁ କଟବା କି? ମତେ ତ ନାଇଁ ଲାଗବା କଟବା ଭଳିଆ। କାଏଁ କି 180 ଦୁଣେ ତ 288 ନାଇଁ ହୁଏ, 180 ଦୁଣେ ତ 288 ନାଇଁ ହୁଏ। ତ 180ର ଫ୍ୟାକ୍ଟର ବନାମା ଭାଇ, 180ର ଫ୍ୟାକ୍ଟର ବନାମା। 180 ତ 90 ବି ଅଛେ ଭାଇ, 90ରେ କଟବା କି? 8 ଲାଗିଛେ ଭାଇ, ଭାବି ଚିନ୍ତି କରି ଟିକେ ଦେଖମା, ଆଉ ଭାବି ଚିନ୍ତି କରି ଟିକେ ଆନ୍ସର ଦେମା। ତ କଟବା କି? ନାଇଁ କଟେ, ହେଲା। ତ ଆଉ କେନ୍ଟା କଟବା ନା 45 ବି ଅଛେ, 45, 45ରେ କଟବେ କି? 45ରେ କିଏ ନାଇଁ କଟେ ତ ଭାଇ। ଦେଖ, ଆଉ କାଣା ଅଛେ ନା 36, ବଟ୍ 36 ଗୋଟେ ଏନ୍ତା ନମ୍ବର, 36 ଗୋଟେ ଏନ୍ତା ନମ୍ବର ଯେନ୍ ଜାଗାରେ କି ଏ ତିନିଟା କମ୍ପ୍ଲିଟଲି କଟିଯିବା, ଆଉ ତମର ଆନ୍ସର ହେଇଯିବା 36, ହେଲା। 36 ଗୋଟେ ଏନ୍ତା ନମ୍ବର, 36ରେ ସବୁ କିଛି କଟିଯିବା। ଆଉ ଆଶା କରୁଛେଁ ବୁଝିଥିବ। ଏବେ କର୍ମା ଅଲ୍ ଇନ୍ ୱାନ୍ ମେଥଡ଼। ତ ସିଧା ସିଧା ଭାଇ ସାନ ସଂଖ୍ୟା ଉପରେ ଆମର ଫୋକସ୍, ସାନ ସଂଖ୍ୟା ଉପରେ ଆମର ଫୋକସ୍। ତ 108ର ଯେତେବେଲେ ତମେ ଫ୍ୟାକ୍ଟର ବନାବ, ତ ତମରଟା ଆସିଯିବା 44, ସରି, 54 ଆସିଯିବା। ଆଉ 54ରେ ଏଇଟା ସବୁ କଟବା କି? 54ରେ କଟବା କି? 54ରେ ଗୋଟେ କଟବା, ବଟ୍ ଏଇଟା ନାଇଁ କଟେ। 54ରେ 88 ନାଇଁ କଟେ, ରାଇଟ୍? ତ ତମର ଆଉ ଥରେ ଫ୍ୟାକ୍ଟର ବନାମା, ତ ଆମର 36 ବି ତ ଗୋଟେ ତାର ଫ୍ୟାକ୍ଟର, 108 ଗୋଟେ ଫ୍ୟାକ୍ଟର। ତ 36 ଗୋଟେ ଏନ୍ତା ନମ୍ବର ଯେନ୍ ଜାଗାରେ କି ସବୁ କଟବା, ରାଇଟ୍? ଆଉ ଆଶା କରୁଛେଁ ବୁଝିଥିବ। ତ ଆଶା କରୁଛେଁ ଆପଣମାନକେ ଆଜିର କ୍ଲାସ୍ ଭଲ୍ ଲାଗିଥିବା। ଆଉ ଯଦି ଆଜିର ମେଥଡ଼, ଏ ଟ୍ରିକ୍ ମେଥଡ଼ ଭଲ୍ ଲାଗଲା ତ ନିହାତି କମେଣ୍ଟ କରନ୍, କାଏଁ ଯେ କି ଟ୍ରିକ୍ ମାନେ ନିହାତି ଆଗକେ ଆମର ଇଜି ଷ୍ଟଡି ମାଧ୍ୟମରେ ଆପଣମାନଙ୍କର ପାଖକେ ନିହାତି ପହଞ୍ଚାମୁ। ତ ଆଜିର କ୍ଲାସ୍ ନିହାତି ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ନିହାତି ନିଜର ସାଙ୍ଗମାନକେ ସେୟାର କର। ଆଉ ଆଗକେ ସବୁ ଅଲ୍ ପ୍ରକାରର ଟ୍ରିକ୍ ଧରିକରି ମୁଇଁ ଆସବି ଭାଇ। ତ ହୋପ୍ you like ଇଟ୍, ଆଉ ଭଲରେ ରୁହ।